ଆଜି ଆମେ ଚାନ୍ଦୁଆ କାଁ ହେଲା ଯେ ଗାଡୁଛୁଁ ଆଉ ଇ ଡେକୋରେସନ ଆମେ ନିଜେ କାଁ ଯେ କରୁଛୁଁ ବୋଲି ଭାବୁଛ ତ ଟିକେ ୱେଟ୍ କର, ବତଉଛେଁ। ଆଜି ବେଲାକେ ଖାଇ ପିଇକିରି ଆମେ ଯାଇଥିନୁ ଚାନ୍ଦୁଆ ନେଇ, ଆଉ ଚାନ୍ଦୁଆ ଆନଲା ପରେ ଆମେ ଫଟାଫଟ ଗାଡବାର ଷ୍ଟାର୍ଟ ବି କରିଦେଇଥିନୁ। କାଏଁଥିର୍ ଲାଗି ଜାନିଛ? ଆଜି ଆମର ବାବୁ ନିନି ଦୁହି ଲୋକର ବର୍ଥଡେ ଅଛି। ଆଉ ଯେନ୍ତା ଆମେ ଚାନ୍ଦୁଆ ଗାଡି ସାରଲୁ ତ ଇ ଜାଗାରେ ଫଲମୂଲ କାଟବାର ଷ୍ଟାର୍ଟ କରିଦେଲେ। ଆଉ ସନ୍ଧ୍ୟା ଯେନ୍ତା ହେଲା, ଆମେ ଭାଇମାନେ ସୋନପୁର PFC ନିକେ ପଳେଇ ଆଲୁ କେକ୍ ନେବାର୍ ଲାଗି। ବାକି ଆମେ ଯୁଡେ କେକ୍ ବାଛଲୁ, ଗୁଟେ ଆମର ବାବୁର ଲାଗି ଆଉ ଗୁଟେ ନିନି ଲାଗି। କେକ୍ ବାଛି ବାଛି ହାଲିଆ ଲାଗିଥିଲା ନ, ସେଥିଲାଗି ଆମେ କୋଲ୍ଡ ଡ୍ରିଙ୍କସ୍ ଗୁଟେ ପିଇଦେଲୁ। ଆଉ ଘରକେ ଆମେ ପହଞ୍ଚିଲା ବେଲକେ ରନ୍ଧାବଢା ଅଲରେଡି ଷ୍ଟାର୍ଟ ହେଇଥିଲା ନ। ଆଉ ଇ ସାଇଡ୍ ରେ ଗରମ ଗରମ ପୁରୀ ବି ଛନା ହଉଛେ, ଆଉ ସାଇଡ୍ ରେ ସିମଲା ଲଙ୍କା ବି ଛନା ହଉଛେ। ତ ଆମେ ବିନା ଟାଇମ୍ ୱେଷ୍ଟ କରି ଡେକୋରେସନ କରବା ଷ୍ଟାର୍ଟ କଲୁ। ବେଲୁନ ମାନେ ପହଲା ଫୁକି ଫୁକା ସାରଲା ପରେ ଇମାନେ ଯେନ୍ ହିସାବରେ କମେଡି ମାନେ କରିକିରି ମଜା କଲେ, ତମେ ଡେକୋରେସନ କାଣା କରବ, ହସି ହସି ଅଥା ହେଇଯିବ। କାର ଘର ରେ ହେଟା? ଆଉ କିଛି ଟାଇମ୍ ଗଲା ପରେ ଆମ ସବୁ ଜିନିଷ ପୁରା ରେଡି ହେଇଗଲା। ତାପରେ ଆମର ବାବୁ ନିନି ଆଇଲେ କେକ୍ କାଟବାର ଲାଗି। ଆଉ ଯେତେବେଲେ କେକ୍ କାଟବାର ଷ୍ଟାର୍ଟ କରିଛନ୍ କି ନାଇଁ କରି, ସ୍ନୋ ସ୍ପ୍ରେ ଏନ୍ତା ହିସାବରେ ମାରଲେ ଯେ ସେମାନେ କେକ୍ କାଟି ବି ନାଇଁ ପାରଲେ। ଆଉ କିଛି ଟାଇମ୍ ପରେ ଦେଖ, କେକ୍ ଏନ୍ତା ହିସାବରେ ଖାଇଲେ ଯେ ଦୁହିଟା ପାର୍ଟ ଖତମ ହେଇଗଲା। ଆଉ ଆମର ବାବୁ ଯେନ୍ତା ସାଇକେଲଟେ ଗିଫ୍ଟରେ ପାଇଗଲା, ତାର ଉସତ କହେଲେ ବି ନାଇଁ ସରେନ। ତାପରେ ଗିଫ୍ଟ ଦେବାର ଆରମ୍ଭ ହେଇଗଲା। ଯିଏ ବି ଯେନ୍ ସାନ ବଡ ଗିଫ୍ଟ ମାନେ ଆନିଥିଲେ, ସବୁ ଗୁଟେ ଗୁଟେ କରି ଧରାବାର ଷ୍ଟାର୍ଟ କଲେ। ଆଉ ଲାଷ୍ଟରେ ଜଣେ ଆସିକିରି ଆମ ନିନିକେ ରୂପା ଚେନ୍ ଗୁଟେ ପିନ୍ଧେଇ ଦେଲେ। ତାପରେ ଆମ ନିନି ରୂପା ଚେନ୍, ପଇସା ପତର ଯାହା ପାଇଲା ସବୁ ଇନେ ଗଣ୍ଠେଇ ବସଲାନ। ଆଉ ସବୁ ସରଲା ପରେ ଲାଷ୍ଟରେ ଆମର ଖାନା ପିନା ବି ଷ୍ଟାର୍ଟ ହେଇଗଲା। ଯେତ୍କି ଲୋକ ବି ଆମର ପାର୍ଟିରେ ସାମିଲ ଥିଲେ, ବଡ ହଉ ସାନ ହଉ, ସମସ୍ତଙ୍କୁ ଇ ଜାଗାରେ ଖାନା ଦିଆ ହେଲା। ସମସ୍ତେ ଖାନା ଖାଇଲେ ଆଉ କଲେ କଲେ ଘରକେ ଗଲେ। ବାକି ଆମର ବାବୁଟେ ଯେନ୍ତା ସାଇକେଲ ପାଇଯାଇଛେ, ସେ ଖାନା ପିନା ସବୁ ଭୁଲି ଯାଇଛେ। ବହୁତ କହେଲା ପରେ ସେମାନେ ଆସିକି ଖାନା ପିନା କଲେ। ବାକି ଆମେ ଇନେ ଖାନା ପିନା ନାଇଁ କରି, କାଁ କରି ନାଇଁ କରି ସେଟା ପାର୍ଟ 2 ଭ୍ଲଗରେ ଜାନମା।